Hello my beautiful souls, କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଉ ଇ ଜାଗାରେ ଆଜି ଆମେ ଦେଖମା ପାର୍ଟନରକର୍ ନାଇଟ୍ ଥଟ୍ସ କାଣା ଅଛେ, କାଣା ଭାବୁଛନ୍ ଆଜି ରାତି ତୁମର୍ ବିଷୟରେ। ଦେଖୁନ୍, ଆଜି ରାତି ତ ମୁଇଁ ରିଡ଼ିଂ କରିଛେଁ, କିନ୍ତୁ ଆପଣ ଯେତେବେଳେ ଆପଣଙ୍କର ଭିଡ଼ିଓ ପାଖକେ ଯିବା ବେଲେ ଗଲା ରାତି ଆପଣଙ୍କର ଲାଗି କାଣା କାଣା ସେ ଥଟ୍ରେ ଥିଲା, ସେଟା ହିଁ ହେବା ଆପଣଙ୍କର ସାଙ୍ଗେ ରିଜୋନେଟ୍ ହେଲା। ତ ତାର ଯେନ୍ ଯେତେବେଳେ ଦେଖିବେ, ତାର ନେକ୍ସଟ ଯେତେବେଳେ ରାତି ହେବା ନାଇଁ, ଯେତେବେଳେ ହେଇଥିଲା, ହେଲା, ସେ ହିସାବରେ ହେବା ଯେ କାଣା ଭାବୁଛନ୍ ଆପଣଙ୍କର ପାର୍ଟନର ସ୍ପାଉସ୍, କାଣା ଭାବସନ୍ ଆପଣଙ୍କର ବିଷୟରେ। ଦେଖମା ସେ କାଣା ଚାହୁଁଛନ୍ ଆପଣଙ୍କର ସାଙ୍ଗେ, ଆକ୍ଚୁଆଲିରେ କାଣା ଚାହୁଁଛନ୍। ଆଉ ଏ ଜାଗାରେ, ଆଉ ଦେଖମା କାଣା କାଣା ଭାବୁଛନ୍ ଆପଣଙ୍କର ପାର୍ଟନର। ଓମ୍ ନମଃ ଶିବାୟ, ଓମ୍ ନମଃ ଶିବାୟ, ଓମ୍ ନମଃ ଶିବାୟ। ଦେଖ, ଏଇ ଜାଗାରେ ପାର୍ଟନର ଟିକେ ଟିକେ ତାଙ୍କର୍ ମାଇଣ୍ଡରେ ନିକେ ଯେନ୍ତା ହେଲେ କିଛି ନା କିଛି, କିଛି ନା କିଛି ଭାବୁଛନ୍, ହେଲା। କାଣା ଭାବୁଛନ୍ ତମର୍ ବିଷୟରେ? ତମର୍ ସାଙ୍ଗେ ତ କଥାବାର୍ତ୍ତା ନାଇଁ ହେବାର୍, ଏକ ତ ତାଙ୍କେ ରହି ବି ନାଇଁ ପାରବାର୍, କଥା ନାଇଁ ହେବାର୍ ବୋଲିକରି କଷ୍ଟ ବି ଲାଗୁଛେ। ଇଆଡ଼େ ଟିକେ ନିଜେ ଜିଦିଆ ବୋଲିକରି କାଣା କରୁଛନ୍, ନିଜକେ କଣ୍ଟ୍ରୋଲ ବି କରି ଦଉଛନ୍, ହେଲା। କିନ୍ତୁ କଷ୍ଟ ବହୁତ ହଉଛେ, ପୀଡ଼ା ହଉଛେ ତମର୍ ବିଷୟରେ। ସେ ଖାଲି ନାଇଁ, ତାମାନେ ଇ ଜାଗାରେ, ଦେଖ, ତମେ କାହାକେ ଚିହ୍ନିଛ କୁହ, ତମର୍ ସମ୍ପର୍କୀୟ ହେଲେ କି ତମର୍ ସାଙ୍ଗମାନେ ହେଲେ, ଯିଏ ହେଲେ, ତାର୍ ମାନେ, ଇ ଜାଗାରେ, ତୁମେ ଯାହାଙ୍କୁ ବି ଚିହ୍ନିଛ, ମେ ବି ତାଙ୍କେ ଟିକେ ପଚରା ଉଚରା କରୁଛନ୍ ତମର୍ ବିଷୟରେ, ହେଲା, ଯେ ତମର୍ ଲାଇଫରେ କାଣା ଚାଲିଛେ, ତମେ ବର୍ତ୍ତମାନ କେନ୍ତା ଅଛ, କେନେ ଅଛ। ଯଦି ତମର୍ ସାଙ୍ଗେ ସେ ଟୋଟାଲି କଥାବାର୍ତ୍ତା ନାଇଁ ହେବାର୍, ଏଇଟା ତମର୍ ପାର୍ଟନରର ଯେନ୍ତା ହେଲେ ବି ଡିଅର୍, ପାଖାପାଖି ଦେଖ କେତେ ଦିନ ହେଲାନ ମୁଇଁ କହିଦଉଛେଁ, ଅଧା ଲୋକର୍ ତ କେତେ 9 ସପ୍ତାହ, 9 ଦିନ ବି ହେଇଗଲାନ, 2 ଦିନ, 2 ସପ୍ତାହ ହେଇଗଲାନ, 3 ଦିନ ହେଇଗଲାନ, ଆଉ ଏଇ ଜାଗାରେ 1 ମାସ ବି ହେଇଗଲାନ, 6 ମାସ ହେଇଗଲାନ, ଆଉ 1 ମନ୍ଥ ବି ହେଇଗଲାନ, ଆପଣଙ୍କର ପାର୍ଟନର 1 ଇୟର ବି ହେଇଗଲାନ, ଯେନ୍ଟା କି ପାର୍ଟନରର ଫିଲିଙ୍ଗସ୍ ଏଇ ଜାଗାରେ ଆସୁଛେ, ହେଲା। ତ ଏଇ ଜାଗାରେ ଆପଣଙ୍କର ପାର୍ଟନରର ମୁଇଁ ରାଶି ଫାର୍ଷ୍ଟ କହିଦଉଛେଁ, କାଣା କାଣା ହେଇଥିବା ଆପଣଙ୍କର। ତ ଆଜି ନାଇଁ ଦେଖି ମୁଇଁ ଆପଣଙ୍କର ଏନର୍ଜି, ଆପଣଙ୍କର ପାର୍ଟନରର ରାଶିକେ ଆପଣ ମ୍ୟାଚ୍ କରି ପକାହନ୍, କାଣା କାଣା ଅଛେ ଆପଣଙ୍କର ପାର୍ଟନରର ରାଶି। ଏଇ ଜାଗାରେ ଦେଖ, ମିଥୁନ, ତୁଳା, କୁମ୍ଭ ରାଶି ଅଛେ, ଆଉ ଏଇ ଜାଗାରେ ଅଛେ ବୃଷ, କନ୍ୟା, ମକର ରାଶି, ଆଉ ମେଷ, ସିଂହ, ଧନୁ ରାଶି, ଯେନ୍ଟା କି ବହୁତ ଜଣଙ୍କର ସାଙ୍ଗେ ରିଜୋନେଟ୍ ହେବା ତମର ପାର୍ଟନରର ଫିଲିଙ୍ଗସ୍, ହେଲା। ତ ଏଇ ଜାଗାରେ ଦେଖ, ଫାର୍ଷ୍ଟ କଥା, ତମର ପାର୍ଟନର ନିକେ ତମର ଲାଇଫକେ ଫେର୍ ଥରେ ଆସବାର୍ ଲାଗି ଚାହୁଁଛନ୍, କିନ୍ତୁ ସେ ଡିସିଜନ୍ ନାଇଁ ବନାବାର୍, କିନ୍ତୁ ତାଙ୍କେ ଟିକେ ଡାଉଟ୍ ଅଛେ ଯେ ତମେ ଆକ୍ସେପ୍ଟ କରବ କି ନି, କାଏଁ ଯେହେତୁ ତମର ସାଙ୍ଗେ ବହୁତ ଦିନ ହେଲାନ ସେ କଣ୍ଟାକ୍ଟରେ ନାଇଁ ନା, ଆର୍ ତମେ ତାର୍ ମାନେ ତାଙ୍କର କାଣା କରସନ୍, ଯେତେବେଳେ ବି ଆସିଲେ ତାଙ୍କର କିଛି ନା କିଛି ମକସଦ ନେଇକରି ଆସନ୍, କିଛି ନା କିଛି କାମ ନେଇକରି ଆସନ୍ ତମର ପାଖକେ। ଆର୍ ଜାଣିଛ ଯେହେତୁ ତମେ ବି, ତମେ ଚାହୁଁଛ ଯେ ସେ ଯଦି ଆସବେ ବେଲେ ନିଶ୍ଚିତ ଭାବରେ ପୁରା ପରମାନେଣ୍ଟ ରହେବା ଲାଗି ଆସବେ। ଇ ଯେନ୍ କିଚ୍ କିଚ୍ରୁ ତମକେ ବି ଟେନସନ୍ ଲାଗଲା ନା, ସେ ଯେନ୍ ଅନ୍ ଅଫ୍ ସିଚୁଏସନ୍ କରୁଥିସନ୍, ଯାଉଥିସନ୍, ଆଉଥିସନ୍, ଇ ଜିନିଷ୍ ବି ତାଙ୍କେ ବି ଲାଗୁଛେ ଯେ ମୁଇଁ ମୋର୍ ସେ ସମୟରେ ଯେତେବେଳେ ତମର ସାଙ୍ଗେ ସବୁ ଭଲ୍ ଥିଲା, ସେ ଟାଇମ୍ରେ ମୁଇଁ ଯଦି ତମକେ ଟିକେ ଇମ୍ପୋର୍ଟାନ୍ସ ଦେଇଥିତି କି ମୁଇଁ ଯଦି ତମକେ ଟିକେ ପ୍ରାୟୋରିଟି ଦେଇଥିତି, ତମର ସାଙ୍ଗେ ଭଲ୍ କରି ଟିକେ କଥାବାର୍ତ୍ତା କରିଥିତି ବେଲେ ନିକେ ତମକେ ଏତେ କଷ୍ଟ ନାଇଁ ହେଇଥିତା ବୋଲେ ସେ ନିଜେ ରିଏଲାଇଜ୍ କରୁଛନ୍, ହେଲା, ଇ ଜାଗାରେ। କିନ୍ତୁ ଇ ଜାଗାରେ ଟିକେ ମାଇଣ୍ଡ ଅପସେଟ୍ ରହୁଛେ, ହେଲା। କାଏଁ କି ଲାଗୁଛେ ତାଙ୍କେ ଯେ ତମର ସାଙ୍ଗେ ସେ ବାଲାନ୍ସ ନାଇଁ କରି ପାରବାର୍। ତାର ଅର୍ଥ ଦେଖ, ଗୁଟେ ପାଖକେ ଆସିଲେ କାଣା ହେସି, ତମେ ଗୁଟେ ଭାବନା ଥିସ, ସେ ଗୁଟେ ଭାବନା ଥିସନ୍, ଦୁଇ ଜଣଙ୍କର ଭିତରେ, ଦୁଇ ଜଣଙ୍କର ସେମ୍ ଏନର୍ଜି ନାଇଁ ରହବାର୍, ହେଲା। ଦୁଇ ଜଣଙ୍କର କଥା ନାଇଁ ମିଶବାର୍, ସେ ଗୁଟେ କଥା ଭାବଲା ବେଲକେ ତମେ ଗୁଟେ କଥା, ସେ ଗୁଟେ କହିଲେ ଆଉ ଗୁଟେ ତମର ଇଚ୍ଛା ନାଇଁ ହୁଏ, ତମର ଇଚ୍ଛା ଯେନ୍ଟା ହେବା ତାଙ୍କର ଇଚ୍ଛା ନାଇଁ ହୁଏ। ଇଥି ନାଇଁ ବୋଲିକରି ତମର ଦୁଇ ଜଣଙ୍କର ଭିତରେ ଯୁକ୍ତି ତର୍କ ଟିକେ ବେଶୀ ହେସ, ହେଲା। ଆର୍ ଇ ଜାଗାରେ ଆମେ ଆଉ ଟିକେ ଏଟାକେ ଡିପଲି ଦେଖମା, ତମର ପାର୍ଟନର ଆଉ କାଣା କାଣା ଭାବୁଛନ୍, ଆଉ ଟିକେ କାର୍ଡ ଆମେ ବାହାର କର୍ମା। ଆଉ ଇ ଜାଗାରେ ଆମେ ଦେଖମା ଯେ ତୁମର ପାର୍ଟନରର ଫିଲିଙ୍ଗସ୍ ଆଉ କାଣା କାଣା, ସେ କାଣା ଭାବୁଛନ୍ ତମର ବିଷୟରେ, ହେଲା। ଆଜି ରାତି ତାଙ୍କେ କାଏଁ ଯେ ନିଦ ନାଇଁ ଲାଗବାର୍, ସେ କାଏଁ ଯେ ତମର ଲାଗି କଷ୍ଟ ଅନୁଭବ କରୁଛନ୍। ମେ ବି ତମର ଲାଇଫରେ ଅଦର ପର୍ସନ ସାଙ୍ଗେ ତମେ ବୋଧେ କଥାବାର୍ତ୍ତା ହେବାର ଷ୍ଟାର୍ଟ କରିଦେଇଛ, ହେନ୍ତା ଲାଗୁଛେ ମତେ, ଯେନ୍ଥିରେ କି ତାଙ୍କେ ଲାଗୁଛେ ଯେ ନାଇଁ, ଆଉ ମୁଇଁ ଯଦି ଆକ୍ସନ୍ ନାଇଁ ନେବି ବେଲେ ମୋର୍ ପାର୍ଟନର ମନୁ ଦୂରେଇ ଯିବେ କି ମୋର୍ ଗର୍ଲଫ୍ରେଣ୍ଡ, ବୟଫ୍ରେଣ୍ଡ, ମୋର୍ କ୍ରଶ୍ ଦୂରେଇ ଯିବେ, ଏନ୍ତା ଟାଇପ୍‌ର ଭାବନା ଅଛେ ତାଙ୍କର୍, ହେଲା। ଦେଖମା ସେ କାଏଁ ଯେ କଷ୍ଟ ଅନୁଭବ କରଛନ୍, କାଏଁ ଯେ ତମର୍ ଲାଗି ଏତେ ଚିନ୍ତାରେ ଅଛନ୍, କଥା ତ ହେବାର୍ ଲାଗି ଚାହୁଁନି, ତ ତାଙ୍କର୍ ମନ୍ କାଏଁ ଯେ ଏତ୍କି ଦୁଖୁଛେ ଏଇ ଜାଗାରେ, ହେଲା। ଦେଖମା ସେ କାଏଁ ଯେ ଏତେ କଷ୍ଟ ଅନୁଭବ କରିଛନ୍ ବେଲେ ସେ ନିକେଁ ତମକେ ପାଇବାର୍ ଲାଗି, ସେ ନିକେଁ ତମେ ଯେହେତୁ କାଣା କରୁଛ, ଇ ଜାଗାରେ ଟିକେ ତମର୍ ଜିଦିରେ ତମେ ଅଟଳ ରହୁଛ। ତାର୍ ଅର୍ଥ ସେ ତାଙ୍କର୍ ଲାଇଫ୍‌ରେ ମେ ବି ଆସିଥିବେ ଗୁଟେ ଦୁଇ ଥର ସିଓର ତମର୍ ପାଖକେ, ଯେନ୍ଟା କି ତମେ ତାଙ୍କେ କହିଥିବ ବୋଧେ ଯେ ଥାର୍ଡ ପାର୍ଟିକେ ନୋ ଏଣ୍ଟ୍ରି, ଥାର୍ଡ ପାର୍ଟି ସାଙ୍ଗେ ଯଦି ଆସୁଛ କି ତମର୍ ଲାଇଫ୍‌ରେ ଅଦର ପର୍ସନ୍ ଅଛେ ବେଲେ ମୋର୍ ସାଙ୍ଗେ ତମେ କଥାବାର୍ତ୍ତା ଟୋଟାଲି ନାଇଁ ହେବ, ନାହେଲେ ମୋର୍ ନିକେ ନାଇଁ ଆସ୍ବ ତମେ। ମୁଇଁ ତମକେ ସିର୍ଫ ମୋର୍ ହିଁ ଏକଲା ଚାହୁଁଛେଁ, ମୁଇଁ ମୋର୍ ଏକଲା ହିଁ ତମକେ ନିଜର୍ କରବାର୍ ଲାଗି ଚାହୁଁଛେଁ। ତମର୍ ସାଙ୍ଗେ ତମର୍ ଲାଇଫ୍‌ରେ ଅଦର କିଏ ଅଛେ ବେଲେ ମତେ ତାର୍ ସାଙ୍ଗେ ଆକ୍ସେପ୍ଟ କରବାର୍ ନାଇଁ ନା ତମକେ। ଏନ୍ତା ଟାଇପ୍‌ର କିଛି ନା କିଛି ତମେ ଗୁଟେ କହିଛ, ଯେନ୍ଥିର୍ ଲାଗି ତମର୍ ପାର୍ଟନର ତାଙ୍କେ ଲାଗୁଛେ ଯେ ମୁଇଁ ଆଉ କାଣା କରି କରି ତମର୍ ମାଇଣ୍ଡକେ ତୁମେ ଚେଞ୍ଜ କରିପାରବି। କାଏଁଯେ କି ଇ ଜାଗାରେ ତମେ ଟିକେ କଥା ବୁଝବାର୍ ଲାଗି ତାଙ୍କର୍ ଚେଷ୍ଟା ନାଇଁ କରବାର୍, ହେନ୍ତି ବୋଲି କରି ସେ ଭାବୁଛନ୍, ହେଲା। ତ ଇ ଜାଗାରେ ଦେଖମା ତମର୍ ପାର୍ଟନର କାଏଁ ଯେ ତମକେ ବି ତ ମନ୍ କରୁଛନ୍ ଆଉ ତ ଇ ଜାଗାରେ ଚୁପ୍ ହେଇକରି କାଏଁ ଯେ ବସିଛନ୍ ଦେଖମା ଆମେ। ତମକେ ଯଦି ଏତେ ଖୋଜା ଲାଗୁଛେ, ତମକେ ଛାଡ଼ି ନାଇଁ ପାରବାର୍, ତମେ ତାଙ୍କର୍ ମେମୋରିନୁ ଯିବାର୍ ନାଇଁ, 24 ଘଣ୍ଟା ସେ ତମର୍ ବିଷୟରେ ଭାବୁଥିସନ୍, କିଛି ନା କିଛି ତାଙ୍କର୍ ମାଇଣ୍ଡ ଅପସେଟ୍ ରହୁଛେ, ତ କାହିଁ ଲାଗି ବୋଲି କରି ସେ ତମକେ ତାମାନେ କଲ୍ ମେସେଜ୍ ନାଇଁ କରବାର୍? ଦେଖ ଡିଅର୍, ଇ ଜାଗାରେ ମତେ ଲାଗୁଛେ ଯେ ତମର୍ ଦୁଇ ଜଣଙ୍କର୍ ଭିତରେ ନିକେଁ ତମର୍ ପାର୍ଟନର ଏକ ତ କଣ୍ଟ୍ରୋଲିଂ ହେଇଥିବେ, ଯେନ୍ଥିର୍ ଲାଗି କି ତମର୍ ଇଚ୍ଛା ମେ ବି ଯେନ୍ଟା କି ତମର୍ ଇଚ୍ଛା ହେଲା, ସେ ଜିନିଷ୍ ନାଇଁ ହେଇପାରୁଥିବା, ହେଲା। ତ ଇ ଜାଗାରେ ଦେଖ, ତମେ କାଁ କରୁଛ, ତାଙ୍କେ ଦଉଛ, ଇନଭେଷ୍ଟ କରୁଛ ତାଙ୍କର୍ ସାଙ୍ଗେ ନେ, ତାଙ୍କେ କିଛି ହେଲ୍ପ କରୁଛ, ଇନଭେଷ୍ଟ କରୁଛ, ମନି ଇନଭେଷ୍ଟ କରୁଛ ତାଙ୍କର୍ ସାଙ୍ଗେ, କିଛି ପାର୍ଟନର ବିଜନେସ୍, କିଛି ନା କିଛି ତମେ କାମ୍ ଧାମ୍ ବି ତାଙ୍କର୍ ସାଙ୍ଗେ କରୁଛ। କିନ୍ତୁ ଇ ଜାଗାରେ ସେ ନିକେ ଟିକେ କଣ୍ଟ୍ରୋଲ ହେଇଯାଏସନ୍, ନିଜର୍ ଲାଇଫ୍‌ରେ ସକ୍ସେସ୍ ହେଲେ ସେ ନିକେ ତମକେ ଭୁଲି ଯାଏସନ୍, ହେଲା। ତ ଇ ଜାଗାରେ ତାଙ୍କେ ଲାଗୁଛେ ମୁଇଁ ଆଉ ଥରେ ଯାଇକରି ଇ ବାବଦରେ ଯଦି କଥା କହିବି ବେଲେ ସେ କାଣା ମୋର୍ କଥାକେ ବିଶ୍ୱାସ କରବେ, ନାଇଁ କରବେ, ଏନ୍ତା ମାଇଣ୍ଡ ସେଟ୍‌ରେ ଅଛନ୍ ସେ ଟିକେ। ଦେଖମା ଆଉ କାଣା ଭାବୁଛନ୍ ସେ। ତାଙ୍କର୍ କେରିୟର ଉପରେ ଟିକେ ବେଶୀ ଫୋକସ୍ ଅଛନ୍ ଇ ଜାଗାରେ ଆମେ। ତାଙ୍କର୍ କେରିୟର ବିଷୟରେ କାଣା ଭାବୁଛନ୍, କାଣା ତମେ ତାଙ୍କର୍ କଥା ସବୁ ଜାନିଛ କି କାଣା, କାଣା ଭାବୁଛନ୍ ଇ ଜାଗାରେ ଦେଖମା। କି କେରିୟର ଉପରେ ଫୋକସ୍ ଅଛନ୍ ସେଟା ଦେଖମା। ଦେଖ, ସେ ବି ଚାହିଁଥିଲେ ତମର୍ ସାଙ୍ଗେ, ତାର୍ ମାନେ ତମେ କିଛି ନା କିଛି ଗାଇଡେନ୍ସ ତାଙ୍କେ ମେ ବି ଦଉଥିଲ ଏଇ ଜାଗାରେ, ହେଲା। କିନ୍ତୁ ବର୍ତ୍ତମାନ ସାଇଲେନ୍ସ ହେଇଯାଇଛ କି ତମେ ତାଙ୍କେ ହେଲ୍ପ କରିଛ କିଛି ନା କିଛି ତାଙ୍କର କୌଣସି ଡିଲ୍ ଫାଇନାଲ କରବାର୍ ଲାଗି, ନାହେଲେ ତ ତାଙ୍କର କୌଣସି ନା କୌଣସି ସେ କିଛି ନା ବିଜନେସ୍ କରିଛନ୍ କି କିଛି ଗୁଟେ ଷ୍ଟାର୍ଟ କରିଛନ୍, ଯେନ୍ଥିରେ ତମେ ବି କିଛି ନା କିଛି ଅବଦାନ ରହିଛେ ତମର, ଯେନ୍ଟା କି ତମର ହେଲ୍ପ ରହିଛେ। ତମର ହେଲ୍ପ ବିନା ତାଙ୍କର କିଛି କାମ ନାଇଁ ହୁଏ। ସେ ଜିନିଷ୍ କେ ଭାବୁଛନ୍ ବେଲେ ମୁଇଁ ଆଉ ଥରେ ଗଲେ କାଣା ସେ ମତେ ଦେବେ ନାଇଁ ଦେବେ, ଏନ୍ତି ମାଇଣ୍ଡ ସେଟ୍‌ରେ ତମର ପାର୍ଟନର ଅଛନ୍, ହେଲା। ଆଉ କାଣା ଭାବୁଛନ୍ ଇ ଜାଗାରେ? ପାର୍ଟନରର ମାଇଣ୍ଡରେ ତମେ କାଏଁ ଯେ ସବୁବେଳେ ଆସୁଛ, ସେ କାଏଁ ଯେ ତମକେ ତାମାନେ ବହୁତ ତମର ବିଷୟରେ କାଏଁ ଯେ ଏତେ ସର୍ଚ୍ଚ କରୁଛନ୍, ତମେ କାଣା କରୁଛ, କାଣା ନାଇଁ, ଲାଇଫରେ କାର୍ ସାଙ୍ଗେ କଥା ହଉଛ, ତମର କେନକେ ଯାଉଛ, କେନକେ ଆଉଛ, ସବୁ ଜିନିଷ୍ ଏତେ ଡିଟେଲ୍ସ ପାର୍ଟନର କାଏଁ ଯେ ତାମାନେ ଭାବୁଛନ୍ ତମର ଲାଗି ବୋଲିକରି, ହେଲା। ଦେଖ ଡିଅର୍, ମେ ବି ସେ ଚାହୁଁଛନ୍ ତମର ସାଙ୍ଗେ ୟୁନିୟନ ହେବାର୍ ଲାଗି, କିନ୍ତୁ ଇ ଜାଗାରେ ୟୁନିୟନ ମିନ୍ସ ଦେଖ, ତାଙ୍କର ଏକ ତ ତମର ସାଙ୍ଗେ ବାହା ହେବାର୍ ଲାଗି ଚାହୁଁଛନ୍, ଯେନ୍ଟା କି ମେ ବି ଇ ଜାଗାରେ ତାଙ୍କର ଘରର ଲୋକ୍ ତାଙ୍କେ ସପୋର୍ଟ ନାଇଁ କରବାର୍। ମେ ବି ସେ ଗୁଟେ ଅଲରେଡ଼ି ମ୍ୟାରିଡ୍ ପର୍ସନ୍ ହେଇଥିବେ, ଯେନ୍ଥିର୍ ଲାଗି ବୋଲିକରି ସେ ତମକେ ଟାଇମ୍ ଦେଇ ନାଇଁ ପାରବାର୍ କି ସେ ତମକେ ଖୁଲି କରି କହି ନାଇଁ ପାରବାର୍। ତାଙ୍କେ ବି ଖରାପ ଲାଗୁଛେ ଯେ ମୁଇଁ ସମ୍ପର୍କ କାଟବାର୍ ଲାଗି ନାଇଁ ଚାହେଁବାର୍ ପାର୍ଟନର ସାଙ୍ଗେ, କି ମୁଇଁ ତାଙ୍କେ ମୋର୍ନୁ ଦୂରେଇ ଦେବାର୍ ଲାଗି ନାଇଁ ଚାହେଁବାର୍। ଯେହେତୁ ମତେ ଯଦି ଏତେ କଷ୍ଟ ହଉଛେ ତାଙ୍କେ ଛାଡ଼ବାର୍ଟା, ତ ତାଙ୍କେ କେତେ କଷ୍ଟ ହଉଥିବା ଯେ ମତେ ଛାଡ଼ବାର୍ ଲାଗି, ଏନ୍ତି ଜିନିଷ୍। କାଏଁ କି ସେ ତମର ସାଙ୍ଗେ, ଯେହେତୁ ତମେ ବହୁତ ଲୋକ୍ ଇ ଜାଗାରେ ଦେଖ ଅଲରେଡ଼ି ମ୍ୟାରିଡ୍ ପର୍ସନ୍ ବି ଏ, ହେଲା। ତ ଇ ଜାଗାରେ ତମେ ଯଦି ମ୍ୟାରେଜ୍ ପର୍ସନ୍ ବି ଏ, ତାଙ୍କର ବିଷୟରେ ଯଦି ତମକେ କହିବେ ତ ତମର ଘର ବି ଭାଙ୍ଗିଯିବା। କିନ୍ତୁ ସେ ନାଇଁ ଚାହେଁବା ଯେ ତମର ଘର ତମେ ଧୋକା ହଉ, ଯେହେତୁ ତମକେ ଡିପଲି କନେକ୍ଟେଡ୍ ଭଲ୍ ପାଏସନ୍, ହେଲା, ତମକେ ବହୁତ ଡିପଲି ଭଲ୍ ପାଏସନ୍। ତ ସେ ନାଇଁ ଚାହେଁବାର ଯେ ତମର ଖୁସି ସେ ଚାହୁଁଛନ୍, ହେଲା, କି ମୁଇଁ ଇଛନ୍ ଦରକାର ପଡ଼ଲେ ଲାଇଫରୁ ଦୂରେଇ ହେଇଯିବି ସିନା, ତମେ ଖୁସିରେ ରହ, ତମର ଲାଇଫରେ ଖୁସି ମିଳୁ ତମକୁ, ସେମିତି ବି ତାଙ୍କର ଭାବନା ଅଛେ ଏଇ ଜାଗାରେ। ତାଙ୍କେ ଲାଗୁଛେ ବହୁତ କଷ୍ଟ ତମକେ ଛାଡ଼ି କରି ଯିବାଟା, ମେ ବି ତାଙ୍କର ପାଖେ ନେ ତାଙ୍କେ ବହୁତ କଷ୍ଟ ଲାଗୁଛେ, ପେନ୍ ଲାଗୁଛେ, ବୁଝିଲ, ଦରଦ ହଉଛେ ତାଙ୍କର। ତାମାନେ ତମେ ଖୁସିରେ ରହ ସେଟା ଚାହୁଁଛନ୍, ତମେ ଦୁଃଖରେ ରହ ସେଟା ସେ ନାଇଁ ଚାହେଁବାର ବିଲକୁଲ ବି। ଦେଖମା ଆଉ କାଣା ଭାବୁଛନ୍ ସେ ତମର୍ ବିଷୟରେ ରାତିରେ। ଏତେ କାଏଁ ତମର୍ ବିଷୟରେ ତାର୍ ମାନେ ଫିଲ୍ କରସନ୍, କାଏଁ ଯେ ରାତି ଏକଲା ହେଇଗଲେ ତମର୍ ବିଷୟରେ ବେଶୀ ଭାବସନ୍? ଦେଖ, ତାଙ୍କେ ଲାଗୁଛେ ଯେ ତମେ ତମର୍ ଉପରେ ପୁରା ତାର୍ ମାନେ ଧ୍ୟାନ ଦିଅ, ତମେ ନିଜର୍ ଉପରେ ଧ୍ୟାନ ଦିଅ, ତେବେ ଯାଇକରି ଆମର୍ ଭିତରେ ଗୁଟେ ନ୍ୟୁ ବିଗିନିଂ ହେବା କି ଆମେ ଘର୍ ସଂସାର କରିପାରମା ଆମେ ଦୁଇ ଜଣ। ତମେ ତମର୍ ଉପରେ ଟିକେ ବୋଧେ ମେ ବି ଧ୍ୟାନ ନାଇଁ ଦେବ, ନିଜର୍ କେୟାର ନାଇଁ କରବାର୍। ସେ ସବୁବେଳେ ତମର୍ ନିଜର୍ ଫୋକସ୍ ହୁଅ ବୋଲିକରି କହୁଥିବେ। ତମେ ଟିକେ ତମର୍, କାଣା ହଉଛେ ଏଇ ଜାଗାରେ, ଦେଖ, ପାର୍ଟନର କିଛି ନା କିଛି ଆଗକେ ପ୍ଲାନିଂ କରିଛନ୍ ଡିଅର୍, ହେଲା। ପ୍ଲାନିଂ ଅଛେ ତାଙ୍କର୍ ତମର୍ ସାଙ୍ଗେ ସଂସାର କରବାର୍ ଲାଗି, ତମର୍ ସାଙ୍ଗେ ରହେବାର୍ ଲାଗି। ତମେ ଦୁଇ ଜଣ ଯଦି ଅଲରେଡ଼ି ମ୍ୟାରିଡ୍ ପର୍ସନ୍, ସେ ତମର୍ ନିକେ କେନ୍ତା କରି ରିଟର୍ନ ହେବେ। ଆଉ ଯଦି ବି ତମେ ଦେଖ ମ୍ୟାରେଜ୍ ନାଇଁ ହେବାର୍ ତାଲି ଅଛ, ଅନମ୍ୟାରିଡ୍, କିଛି ନା କିଛି ଷ୍ଟଡି କରୁଛ, ଜବ୍ କରବାର୍ ଲାଗି ପ୍ରିପେୟାର କରୁଛ, ତ ଚାହୁଁଛନ୍ ଯେ ସେ ତମେ ବର୍ତ୍ତମାନ ନିଜର୍ ଉପରେ ଟିକେ ଫୋକସ୍ ହୁଅ ଏଇ ଜାଗାରେ, ହେଲା। ନିଜର୍ ଉପରେ ଟିକେ ଫୋକସ୍ ହୁଅ, ତମେ ନିଜର୍ ଜବ୍ କର, ଯେନ୍ଟା କି ଆମର୍ ଦୁଇ ଲୋକକେ, ଯେହେତୁ ଇ ସଂସାରରେ ଜାଣିଛ, ଇ ଦୁନିଆରେ ତାର୍ ମାନେ ନିକେ ଜଣେ କାମ କଲେ କିଛି ନିଜର୍ ଘରର୍ ଖର୍ଚ୍ଚା ଉଠାବାରଟା ବହୁତ ମୁସ୍କିଲ ହେଇଯାଏସି। ତ ହେ ଜାଗାରେ ଏଥିଲାଗି ପାର୍ଟନର ବୋଲୁଛନ୍ ଯେ ତମେ ତ ପାଠ ପଢ଼୍ସ, ଭଲ୍ ପଢୁଛ, ଭଲ୍ କାମ କରିପାରବ, କିଛି ନା କିଛି ଜବ୍ ତମକେ ମିଲିଯିବା, ତ ତମେ ନିଜର୍ ଉପରେ କେଁ ଯେ ଧ୍ୟାନ ନାଇଁ ଦେବାର୍? ନାହେଲେ ଏଇ ଜାଗାରେ ଦେଖ, ଆଉ ଗୁଟେ ଜିନିଷ୍ ଲାଗୁଛେ ମତେ, ତମେ ଚାହୁଁଛ ଯେ ମ୍ୟାରେଜ୍ ହେଇଯାଉ ଆମର୍ ଜଲ୍ଦି ବୋଲିକରି, କିନ୍ତୁ ତମର୍ ପାର୍ଟନର ଚାହୁଁଛନ୍ ଆମର୍ ଷ୍ଟେବିଲିଟି ହଉ, ଆମର୍ ଟିକେ ପଇସା ଇନକମ୍ ଭଲ୍ କରି କରସୁଁ, ତାପରେ ଦୁଇ ଜଣ ବାହା ହେମା। ଏନ୍ତା କିଛି ତମର୍ ପାର୍ଟନର ମେ ବି ଚାହୁଁଛନ୍, ଯେନ୍ଥିର୍ ଲାଗି ତମକେ ବହୁତ ଥର ଫୋର୍ସ ବି କରିଛନ୍, କିନ୍ତୁ ତମେ ଟିକେ ବୋଧେ ଧ୍ୟାନ ନାଇଁ ଦିଅ। ସେଥିର୍ ଲାଗି ବୋଲି ତାଙ୍କେ ଲାଗ୍ସି ଯେ ତମେ ମୋର୍ କଥା ନାଇଁ ଶୁନ କି ତମେ ମୋର୍ ଉପରେ, ତାର୍ ମାନେ ମୁଇଁ ଯାହା କହେସି ତମକେ ବିଶ୍ୱାସ ନାଇଁ ଲାଗେ, ଏନ୍ତା ଟାଇପ୍‌ର ଫିଲିଙ୍ଗସ୍ ଅଛେ ତାଙ୍କର୍, ହେଲା। ଆଉ ଦେଖମା ସେ କାଣା, କିଛି ଭୁଲ କରିଛନ୍ କେଁ? ତମେ ଥାଉ ଥାଉ ଅଦର ପର୍ସନ୍ ଗୁଟେକେ ତାର୍ ମାନେ ବହୁତ ଇମ୍ପୋର୍ଟାନ୍ସ ଦେଲେ, ତମକେ ଦେଇ ନାଇଁ କେଁ? ସେଟା ଯେନ୍ଟା କି ଏବେ ବର୍ତ୍ତମାନ ତାଙ୍କେ ଗିଲ୍ଟ ଲାଗୁଛେ, ତାଙ୍କର ଭିତରେ ନେ ଖରାପ ଲାଗୁଛେ ଯେ ମୁଇଁ ଗୁଟେ ଅଦର ପର୍ସନ୍‌କେ ଇମ୍ପୋର୍ଟାନ୍ସ ଦେଲି, ମୋର୍ ପାର୍ଟନରକେ ମୁଇଁ ଫୋକସ୍ ନାଇଁ କଲି ବୋଲି। ଦେଖ ଡିଅର୍, ଫାର୍ଷ୍ଟ କଥା ତ ସେ ତମର୍ ସାଙ୍ଗେ ନିକେ ବହୁତ ଆନା ଜାନା, ବହୁତ ଆନା ଜାନା କରସନ୍। ସେ ନାଇଁ ରହନ୍ ତମର୍ ସାଙ୍ଗେ ଗୁଟେ। ନାଇଁ ରହେବାର ମତଲବ ହେଟା ଏକା ଯେ ଆକ୍ଚୁଆଲିରେ ସେ ଟିକେ ନିକେ ଯେହେତୁ ତମେ ତାଙ୍କେ କଣ୍ଟ୍ରୋଲ କରି ପକାବ, ସେ ଯଦି ତାଙ୍କର ପୁରା ତାର୍ ମାନେ ଭଲସେ କଥାବାର୍ତ୍ତା ହେବେ କି ତାର୍ ମାନେ ତମର୍ ସାଙ୍ଗେ ଯଦି ତମେ ଯାହା କହେବ ରହେବ ବୋଲେ ତମେ ତମର୍ ହିସାବରେ ତାଙ୍କେ ରଖିଦେବ ଲାଗ୍ସି। ତାଙ୍କର୍ ନିଜର୍ ଇଚ୍ଛାରେ ସେ କିଛି ନାଇଁ କରିପାରନ୍। ମେ ବି ତାଙ୍କେ ଟିକେ ବାହାରକେ ଯିବାକେ ବହୁତ ପଡ଼ସି, ବାହାରିଆ କାମ କିଛି କରୁଥିବେ ସେ, ଯେନ୍ଟା କି ତାର୍ ମାନେ ବାହାରକେ, ନିଜର୍ ଗୁଟେ ଜାଗାରେ ସ୍ଥାୟୀ ନାଇଁ ରହୁଥିବେ। ତାଙ୍କର୍ କାମ ଏକା ସେନ୍ତା ଥିବା ଯେ ସେ ବହୁତ ବାହାରକେ ଯାଇକରି ତାର୍ ମାନେ ତାଙ୍କର୍ ଡ୍ରାଇଭିଂ କରି କରି ଯିବାକେ ପଡୁଥିବା, ଟ୍ରେନ୍, ବସ୍, ପ୍ଲେନ୍, ଏଥିରେ କି ବହୁତ ତାର୍ ମାନେ ଟ୍ରାଭେଲିଂ କରୁଥିବେ ସେ, ହେଲା। ତ ଏଇ ଜାଗାରେ କାଣା, ତାଙ୍କେ ଲାଗ୍ସି ଯେ ମୁଇଁ ଯଦି ତମର୍ ଉପରେ ପୁରା ଫୋକସ୍ ହେଇଯିବି ବେଲେ ମୁଇଁ ମୋର୍ କାମ୍ ଛାଡ଼ି ନାଇଁ ପାରେ, ଯେହେତୁ ମୋର୍ ପେସନ୍ ଏ ସେଟା, ମତେ ଭଲ୍ ଲାଗ୍ସି ସେ ଜିନିଷ୍, ସେ କାମ୍ କରବାର୍ ଲାଗି। ମୁଇଁ ବସିକରି ରହେବାର୍ ଲାଗି ନାଇଁ ଚାହେବାର୍, ବାନ୍ଧି ହେଇକରି ରହେବାର୍ ଲାଗି ନାଇଁ ଚାହେବାର୍। ଇ ଜିନିଷ୍ ତାର୍ ମାନେ ତାଙ୍କେ ଲାଗ୍ସି। ଆଉ କାଣା ହେସି, ଇ ଜାଗାରେ, ଦେଖ, ତମେ ଚାହେଁସ ସେ ତମର୍ ନିକେ ଆସୁନ୍, ଭେଟୁନ୍, କଥା ହଉନ୍, ତମେ ତାଙ୍କର୍ ସାଙ୍ଗେ ସବୁବେଳେ କ୍ଲୋଜ୍ ରହେବାର୍ ଲାଗି ଚାହେଁସ। କିନ୍ତୁ ସେ ଚାହେଁସନ୍ ଯେ ଜୀବନରେ ଆମର୍ ବହୁତ କାମ୍ ଅଛେ, ମତେ ଇନୁ ସେନକେ ହେଇକରି ବହୁତ କାମ୍ କରବାକେ ପଡ଼ସି, ମୁଇଁ ଗୁଟେ ପାଖେ ରହି ନାଇଁ ପାରେ ଇ ଜାଗାରେ। ଆଉ ସେ ନିକେ ଟିକେ ଇଟା ବି ଥିବେ ବୋଲି ଭାବୁଛେଁ, ତାର୍ ମାନେ ଆଥଲେଟିକ୍ ତମର୍ ଯଦି ଥିବେ, ତମେ କି ତମର୍ ପାର୍ଟନର କିଏ ଥିବ ବେଲେ ଦେଖ, ଯେନ୍ଟା କି ତମର୍ ରନ୍ କରୁଛ, ଦୌଡ଼ା ଦୌଡ଼ି କରୁଛ, ଯେନ୍ଟା ସେଥିରେ ବି ତାଙ୍କର୍ ବୋଧେ କିଛି, ମେ ବି ଇ ଜାଗାରେ ଏନ୍ତା ଲାଗୁଛେ ଯେ ତମର୍ ଦୁଇ ଜଣଙ୍କର, ତାର୍ ମାନେ, କାମ୍ ମିଶୁ ନାଇଁ ଥିବା, ତାର୍ ମାନେ ଦୁଇ ଜଣ ଅଲଗା ଅଲଗା କାମ କରୁଥିବ, ଯେନ୍ଥିର୍ ଲାଗି ବୋଲିକରି ତାଙ୍କର୍ ମେଣ୍ଟାଲିଟି ଦୁସରା ହେଇଯାଉଛେ, ତମର୍ ମେଣ୍ଟାଲିଟି ଦୁସରା ହଉଛେ। ତାଙ୍କେ ହେଥିର୍ ଲାଗି ଖରାପ ଲାଗୁଛେ ଯେ ତମେ ଆକ୍ସେପ୍ଟ କରବ କି ନି, କାଏଁ କି ମୁଇଁ ତମର୍ ସାଙ୍ଗେ ବହୁତ ଛଳନା କରିଛେଁ ଆଗରୁ। ଛଳନା ହିଁ ଏକା ଏ, କାଏଁ କି ତାଙ୍କର୍ କୌଣସି ନିଷ୍ପତ୍ତି ନେଇ, ତାଙ୍କର୍ କୌଣସି ପ୍ଲାନିଂ ନେଇ ଥାଇକରି ସେ ତମର୍ନୁ ଭାଗି ଯାଏସନ୍ ଦୂରକେ, ଆଉ ଫେର୍ ଥରେ ରିଟର୍ନ ପଲେଇ ଆସନ୍। ରିଟର୍ନ କାଏଁ ଯେ ଆସନ୍? ତମକେ ଛାଡ଼ିକରି ରହି ନାଇଁ ପାରନ୍। ତମର୍ ଏନର୍ଜି ଦରକାର। ତାର୍ ଅର୍ଥ ତମେ ହଉଛ ଗୁଟେ ବସିକରି ତମର୍ ପାଖେ କାଣା ଏନ୍ତି ଗୁଣ ଅଛେ, ଯେନ୍ଟା କି ତମର୍ ଭିତରେ ହିଁ ଅଛେ। ତମେ ଏକ ତ ମେ ବି ବୁଝେଇ ପାରୁଥିବ, ମେ ବି ହେଲ୍ପ କରସ, ମେ ବି ତମେ ତାଙ୍କର୍ ଉପରେ କାଣା କିଛି ନା କିଛି ଗୁଟେ ରହିଛେ, ଯେନ୍ଟା କି ଆକର୍ଷଣୀୟ ଶକ୍ତି ଅଛେ ତମର୍, ବୁଝିଲ? ଯେନ୍ଟା କି ତମେ ତାଙ୍କେ ଯେତେ ଦୂରେ ଥିଲେ ବି ତମେ ନିଜର୍ ଆଡ଼କେ ଟିକେ ଆକର୍ଷିତ କରି ପକାସ। କାଣା କରସ ତମେ ଦେଖ, ଯେନ୍ଥିର୍ ଲାଗି ସେ ତମର୍ ଆଡ଼େ ଏତେ ଆକର୍ଷିତ ହେସନ୍। କିନ୍ତୁ ତାଙ୍କର୍ ଫଲ୍ସ କାଣା, ସେ ତମକେ ଛାଡ଼ି କରି ଭାଗସନ୍। ହେଟା ହଉଛେ କଥା, ତାଙ୍କର ଗୁଟେ ଖରାପ ଗୁଣ ହେଲା। ତ ତମର ଦୁଇ ଜଣଙ୍କର ଭିତରେ ଯେନ୍ ଅନ୍ ଅଫ୍ ସିଚୁଏସନ୍ ହେଲା କି ବହୁତ ଦୁଇ ଜଣଙ୍କର ଭିତରେ ଦୂରତା ଆସିଗଲା, ସେଟା କାଣା ଯିବା କି ନାଇଁ ଯିବା, କାଣା ଭାବୁଛନ୍ ଦେଖମା। ସେ ସେଟାକେ ଖତମ କରବାର୍ ଲାଗି ଚାହୁଁଛନ୍ କି ଏବେ ବି ତାଙ୍କର ମାଇଣ୍ଡରେ ସେ ଜିନିଷ୍ ଅଛେ? ତାହେଲେ ସେ ଚାହୁଁଛନ୍ ଡିଅର୍, ଖତମ କରବାର୍ ଲାଗି ଚାହୁଁଛନ୍। ଚାହୁଁଛନ୍ ଯେ ତମର ଭିତରେ ସେ ଭଲ ପାଇବା ଆସିଯାଉ, ତମେ ଯେନ୍ ପ୍ରକାର ଆଘ ଭଲ ପାଉଥିଲ ସେ ଭଲ ପାଇବା ରହୁ, ଆମେ ଦୁଇ ଜଣ ମ୍ୟାରେଜ୍ କର୍ମା, ଆଗକେ ଆମର୍ କିଡ୍ସ ହେବେ, ବେବି ହେବେ, ଇ ଜିନିଷ୍ ମାନେ ସେ ଟିକେ ଭାବୁଛନ୍ ହେଲା। ଦେଖମା ନେକ୍ସଟ ଆକ୍ସନ୍ କେତେ ଦିନ ଭିତରେ ତମର ପାର୍ଟନର ନେବେ, ସେ କାଣା ଯେନ୍ ଆସବି ତମର ଆଡ଼େ ବୋଲିକରି ଭାବୁଛନ୍, ପ୍ରକୃତରେ ନେକ୍ସଟ ଆକ୍ସନ୍ କାଣା ଅଛେ ତମର ଲାଗି ହେଲା। ଇ ଜାଗାରେ ଦେଖ ଡିଅର୍, ଭାବୁଛନ୍ ବହୁତ ହେଲା। ନେକ୍ସଟ ଆକ୍ସନରେ ଏନ୍ତା ଲାଗୁଛେ ଯେ, ତାର ଅର୍ଥ ମୁଇଁ ଯଦି ଯାଉଛେଁ, ସକ୍ସେସ୍ ହେବି ତ ମୋର୍ କାମରେ? ମତେ ତମେ ହଁ ବୋଲବ ତ କୌଣସି କଥାରେ? ମତେ ଲାଗୁଛେ ତମର ପାର୍ଟନର ତମକେ, କେତେ ଜଣକେ ଇନେ ଅଛ ଯେ ଦେଖ, ତମକେ ହସା ବି ଲାଗିପାରେ, କାଏଁ ଯେ କି ସମସ୍ତେ ସେମ୍ ଏନର୍ଜିରେ ନାଇଁ ନା। ଇନେ କେତେ ଜଣ ମେଚ୍યોର ନାଇଁ ନା, ଯେନ୍ ମାନେ କି ତମର ପାର୍ଟନର କହୁଛନ୍ ଚାଲ ଭାଗମା ବୋଲିକରି, ବୁଝିଲ? ଘରର ଲୋକକେ ନାଇଁ କହ, ମତେ ହେଥିର୍ ଲାଗି ହସା ଲାଗୁଛେ ହେଲା। କମେଣ୍ଟରେ ବତାବ, ଯେନ୍ ମାନେ ହେନ୍ତା ପ୍ଲାନିଂରେ ଅଛ ଯେ ଘରର ଲୋକକେ ନାଇଁ କହୁଁ, ଘରର ଲୋକ ତ ମନା କରୁଛନ୍, ଆମେ ଚାଲ ନାଇଁ କହି କରି କେନକେ ଭାଗମା, ଆଉ ଆମେ କେନେ ଗୁଟେ ରହେମା, ଆଉ ସେନେ କାହାକେ ନାଇଁ କହୁଁ, କେତେ ଦିନ ପରେ ଫେର୍ ନେକ୍ସଟ ବର୍ଷେ 1.5 ବର୍ଷ ପରେ ଫେର୍ ଆମେ ଘରକେ ଆସ୍ମା ବୋଲିକରି ଏନ୍ତା କିଛି ପ୍ଲାନିଂ ଅଛେ କି ତମର ପାର୍ଟନର ଆଉ ତମର? ତମର ପାର୍ଟନର ବୋଧେ ସେନ୍ତା ଭାବୁଛନ୍ ଯେ ମୁଇଁ ଯେନ୍ଟା କହୁଛେଁ ଭାଗବାର ପ୍ଲାନ୍ରେ ଅଛେଁ ଯେ ମୋର୍ ପାର୍ଟନର ମତେ ତାର୍ ମାନେ ମନା କରୁଛନ୍। ଏନ୍ତା କିଛି ତମର ଦୁଇ ଜଣଙ୍କର ଭିତରେ ଚାଲୁଛେ କି? ମତେ ତ ହେନ୍ତା ଲାଗୁଛେ ଆଜି ରିଡ଼ିଂରେ ଯେ ତମେ ମାନେ କିଏ କିଏ ଭାଗବାର ପ୍ଲାନ୍ରେ ଅଛ। ଆଉ ଦେଖମା, ତାଙ୍କର୍ ମାଇଣ୍ଡ କାଣା କହେସି ତମର୍ ଲାଗି, ଆରୁ ତାଙ୍କର୍ ହାର୍ଟ କାଣା କହେସି ତମର୍ ଲାଗି, ହେଲା। ତାଙ୍କର୍ ଦିଲ୍, ତାଙ୍କର୍ ମାଇଣ୍ଡ କାଣା କହେସି, ସେ କାଣା ଭାବସନ୍ ତମର୍ ବିଷୟରେ, ଟିକେ ଭଲ୍ ବି ଭାବବେ, ଖରାପ ବି ଭାବବେ, ହେଲା, ହେତ୍କି ଜାଣିଥ। ଦେଖ, ଇ ଜାଗାରେ ମତେ ଲାଗ୍ସି ତମର୍ ପାର୍ଟନର ଭାବସନ୍ ଯେ ତମେ ନିକେଁ ତମର୍ ଉପରେ ଫୋକସ୍ ନାଇଁ ନା, ହେଲା। ତମର୍ ଲାଇଫରେ ତାର୍ ମାନେ ବହୁତ ଷ୍ଟଡି କରି ପାରତ, ତମେ ବହୁତ ତାର୍ ମାନେ ତମର୍ ପାଖେ ନଲେଜିୟସ୍ ପର୍ସନ୍ ଏ, କିନ୍ତୁ ତମେ ନଲେଜକେ ତମର୍ ତାର୍ ମାନେ ୟୁଟିଲାଇଜ୍ ନାଇଁ କରବାର୍, ହେନ୍ତା ବୋଲି ଭାବୁଛନ୍। ତମେ ଯେତ୍କି ଜ୍ଞାନ ଅଛେ, ସେ ଜ୍ଞାନର ତମେ ସେତ୍କି କାମ୍ ନାଇଁ କରବାର୍। ତାର୍ ଅର୍ଥ ଇ ଜାଗାରେ ତମେ ଚାହିଁଲେ ବହୁତ କିଛି କରିପାରବ, କିନ୍ତୁ ତମେ ଟିକେ ଲେଜି ଭଳିଆ ହଉଛ। ଆରୁ ଆକ୍ଚୁଆଲି ତମେ ସମ୍ପର୍କୀୟ ଭିତରେ ହିଁ ଉଲଝି କରି ରହିଛ। ସମ୍ପର୍କ ଭିତରେ ଆସ, ତାର ଅର୍ଥ ମୁଇଁ ତମର୍ ସାଙ୍ଗେ ଅଛେଁ, ମୁଇଁ ତମର୍ନୁ କେନ୍କେ ଦୂରକେ ନାଇଁ ଯିବାର୍, କିନ୍ତୁ ତମକେ ଲାଗ୍ସି ଯେ ମୁଇଁ ତମକେ ଛାଡ଼ି କରି ଅଦର ପର୍ସନ୍ ସାଙ୍ଗେ, ଅଲଗା ଲୋକର୍ ସାଙ୍ଗେ କଥା ଟିକେ ଚାଟିଂ ମାଟିଂ କରସି କି ବହୁତ ଲୋକର୍ ସାଙ୍ଗେ କଥା ହେସି ବୋଲି ତମେ ଭାବସ। ତ ଇ ଜାଗାରେ ତମେ ନିଜର୍ ଉପରେ ଟିକେ ଫୋକସ୍ ହୁଅ, ତେବେ ଯାଇକରି ତମର୍ ଲାଇଫରେ ଗ୍ରୋଥ୍ ଆସ୍ବା। ମୁଇଁ ଅଛେଁ କେନାଡ଼େ, ମୁଇଁ ଯାଉ ନାଇଁ, ହେଲା। ମୋର୍ ପାର୍ଟନର ଏନ୍ତି ଭାବୁଛନ୍। ଆଉ ଗୁଟେ ଦେଖମା, ତମର୍ ପାର୍ଟନରର ମେସେଜ କାଣା ଏ, ସେ କାଣା ତମର୍ ଲାଗି ମେସେଜ ଦେବାର୍ ଲାଗି ଚାହୁଁଛନ୍ ଇ ଜାଗାରେ। ଆମେ ଦେଖମା ମେସେଜ। ଓମ୍ ନମଃ ଶିବାୟ। ତମର୍ ପାର୍ଟନରର ମେସେଜ କାଣା ଏ, ଆମେ ଦେଖମା ରୁନ୍ସରୁ, ହେଲା। ଆମେ ଦେଖମା ରୁନ୍ସ ଦେଖମା। ରୁନ୍ସରୁ ମେସେଜ ନେମା। ଦେଖ, ଏଟା ମୁଇଁ ତମକେ ଦେଖେଇଥିଲି ଆଗରୁ, ଏଟା ରୁନ୍ସ ଏ, ଏଟାକେ ରୁନ୍ସ କହେସନ୍। ଆମେ ଦେଖମା ତମର୍ ପାର୍ଟନରର ମେସେଜ କାଣା ଏ। ଓମ୍ ନମଃ ଶିବାୟ, ଓମ୍ ନମଃ ଶିବାୟ, ଓମ୍ ନମଃ ଶିବାୟ। ମୁଁ ଆଖି ବନ୍ଦ କରିକି ଦେଖୁଛେ, ହେଲା। ଓମ୍ ନମଃ ଶିବାୟ। ଦୁଇଟା ମେସେଜ ନେମା, ତିନିଟା ମେସେଜ ଆସିଛେ, ହେଲା। ତିନିଟା ଆସିଛେ, କାଣା କାଣା ଆସିଛେ ଦେଖମା। ଇ ଜାଗାରେ ମୋର୍ ହାତ୍କେ ତମେ ଦେଖି ପାରୁଛ ତ? ମୁଇଁ ଯେନ୍ଟା ତାର୍ ମାନେ ତମକେ ଦେଖାବାର୍ ଲାଗି ଚେଷ୍ଟା କରୁଛେଁ, ତାର୍ ସାଇନ୍, ସିମ୍ପଟମ୍, ତାର୍ ଚିହ୍ନ, ସେ ଜିନିଷ୍ ତମେ ଦେଖି ପାରୁଛ ତ? ଇ ଜାଗାରେ ତମର୍ ପାର୍ଟନରର ମନେ କାଣା ଚାଲିଛେ, ଦେଖ। ଦେଖ, ତମର୍ ପାର୍ଟନରର ମେସେଜ ଇଟା ଏ ଡିଅର୍, ଯେ ତମେ ନିକେ ତାଙ୍କେ ଟିକେ ବିଶ୍ୱାସ କର, ହେଲା। ସେ ଯେନ୍ କାମ୍ ବି କରୁଛନ୍, ତମର୍ ଦୁଇ ଜଣଙ୍କର ଭଲର୍ ଲାଗି ହିଁ କିଛି ନା କିଛି ଚେଷ୍ଟା କରୁଛନ୍। ଆର୍ ମେ ବି ଲାଇଫରେ କିଛି ନା କିଛି ଷ୍ଟେବିଲିଟି ଆଣବାର୍ ଲାଗି, ନିଜର୍ କାମ୍ ଧାମ୍ କରବାର୍ ଲାଗି ଇ ଜାଗାରେ ଚାହୁଁଛନ୍। ସେ ତମର୍ନୁ ଦୂର୍ ଯିବାର୍ ଲାଗି ନାଇଁ ଚାହେଁବାର୍, ଇ ଜାଗାରେ ତମର୍ ସାଙ୍ଗେ ହିଁ ରହେବାର୍ ଲାଗି ଚାହୁଁଛନ୍। କିନ୍ତୁ ବର୍ତ୍ତମାନ ତମେ ଟିକେ ନିଜର୍ ଉପରେ ଫୋକସ୍ ହୁଅ। ତମେ ଯଦି ବି ସେ ବାହାରକେ ଯାଇଥିସନ୍, ଅଯଥା ତାର୍ ମାନେ ତମେ ଟେନସନ୍ ନାଇଁ ହୁଅ, ନିଜେ ଖୁସିରେ ରହ। ନିଶ୍ଚିତ ଭାବରେ ସେ ତମେ ତାଙ୍କେ କାଣା କରୁଛ, କଲ୍ ମେସେଜ, କଲ୍ ମେସେଜ କରି କରି ବିରକ୍ତି କରିଦଉଛ, ଯେନ୍ଥିର୍ ଲାଗି ସେ ବୋଲୁଛନ୍ ଯେ ତମେ ଟିକେ ଆରାମସେ ରହ, ଖୁସିରେ ରହ, ମୁଇଁ ତମର୍ ପାଖକେ ଆସ୍ବି, ତୁମର୍ନୁ ଦୂରକେ ନାଇଁ ଯାଏ, କିନ୍ତୁ ତମେ ମତେ ଟିକେ ସମୟ ଦେବା ଦିଅ ଟିକେ, କାଏଁ କି ମୋର୍ ଅଦର ବି କାମ୍ ରହୁଛେ କି ମୋର୍ ଅଲଗା ଜାଗାରେ ମୁଇଁ ଯଦି ଫୋକସ୍ ଥିବି, ତମକେ କାଏଁ ଯେ ଲାଗୁଛେ ଯେ ମୁଇଁ ଅଲଗା ଲୋକର୍ ସାଙ୍ଗେ କଥା ହଉଛେଁ ବୋଲିକରି, ହେଲା। ତମେ ଫାର୍ଷ୍ଟ ନିଜର୍ ଉପରେ ଟିକେ ଫୋକସ୍ ରୁହ, ଖୁସିରେ ରୁହ, ଆଉ ୱେଟ୍ କର ଯେ ସେ ସମୟ ଆସୁ ଯେନ୍ଟା କି ମୁଇଁ ତମକେ ତମର୍ ରିଜଲ୍ଟ ଯେନ୍ଟା ଚାହୁଁଛ ତମେ ମୋର୍ ସାଙ୍ଗେ ମ୍ୟାରେଜ୍ କରବାର୍ ଲାଗି, କି ଆମର୍ ଦୁଇ ଜଣଙ୍କର ଯେନ୍ ଝଗଡ଼ା ଝାଣ୍ଟି ହେସି, ସେ ଜିନିଷ୍ରୁ ତମେ ଯଦି ଚାହୁଁଛ ଯେ କେନ୍ତା କରି ମୋର୍ ସାଙ୍ଗେ ଭଲ୍ କରି ରହେବା, ଫାର୍ଷ୍ଟ କଥା ମୁଇଁ ମୋର୍ ମାଇଣ୍ଡକେ ସେଟ୍ କରି ପାରଲେ ଯାଇ ମୋର୍ କିଛି ନା କିଛି ଗୁଟେ ଭିତରେ ଥିବା, ମୁଇଁ ତମକେ କହି ନାଇଁ ପାରୁଥିବି। ସେ ଭିତରର୍ ଜିନିଷ୍ କାଣା ଏ ବୋଲି ଭାବୁଛ ତମେ? ତମର୍ ନୁ ତ ଭଲ୍ ପାଇବା ପାଇଲି ମୁଇଁ, କମ୍ ସେ କମ୍ ମୋର୍ ଲାଇଫ୍ରେ ମୁଇଁ ଗ୍ରୋଥ୍ କରବାର୍ ଲାଗି ଚାହୁଁଛେ, ମନି ଚାହୁଁଛେ, ମତେ ପଇସା ଦରକାର। ତାର ଅର୍ଥ ଗୁଟେ ଲାଇଫ୍କେ ଚେଞ୍ଜ କରବାର୍ ଲାଗି, ଲାଇଫଷ୍ଟାଇଲ୍କେ ଚେଞ୍ଜ କରବାର୍ ଲାଗି ପଇସା ଦରକାର। ତ ଇ ଜାଗାରେ ତମେ ଅଯଥାରେ ମତେ ବ୍ଲେମ୍ ନାଇଁ କରି କରି ମତେ ବିଶ୍ୱାସ କରବାରଟା ଶିଖ ବୋଲିକରି ତମର ପାର୍ଟନର କହୁଛନ୍, ହେଲା। Thank you so much. Shri ଶିବାୟ ନମସ୍ତୁଭ୍ୟମ୍। ହର ହର ମହାଦେବ।